ମା ସମଲେଇ। ଆଶା କରୁଛେଁ ସମସ୍ତେ ଭଲରେ ଥିବେ, ମୁଇଁ ବି ଭଲରେ ଅଛେଁ। ତ ଆଜିର ଆମର ବ୍ଲଗ୍‌ଟା ସକାଲୁ ସକାଲୁ ଷ୍ଟାର୍ଟ ହେଇସାରଲା। ଆଉ ମୁଇଁ ଦେଖାମି ଯେ ମୋର୍ ଆପା ଯେନ୍ଟା କି ତାର୍ ବୁଲେଟ୍‌କେ ଧଉଛେ, ତାର୍ ବୁଲେଟ୍ ନି ସେ, ମୋର୍ ବୁଲେଟ୍। ତ ଆଜି ଅଛେ ଆମ ଘରେ ଯାତ୍ରା, ଯେନ୍ଟା ହର୍ ବର୍ଷ ହେସି ଯାତ୍ରା। ତ ମୁଇଁ ଦେଖାମି ଯେ ଆମର୍ ଘରେ କେନ୍ତା ଯାତ୍ରା ମନାସନ୍। ତ ମୋର୍ ଏ ଭିତରର୍ ଘରେ ପୂଜା ହେସି। ଏ ଦେଖ, ଅଲରେଡ଼ି ସରକା ସୁରକି ବୁଲା ହେଇଛେ। ଯେତେବେଲେ ପୂଜା ହେବା ସେତେବେଲେ ଦେଖାମି। ତ ଦୋସ୍ତ, ଯିମା ଚାଲ ଆମେ ବଜାର। ଆମେ ସବୁଦିନର୍ ଲାଗି ଖାଲି ବଜାର ଯିବାର ଲୋକ୍ ଏ। କାଏଁ ଯେ କି ଆମର୍ ଘରର୍ ଲୋକ୍ ଖାଲି ଆମକେ ଏଖା ପଠାସନ୍, ଆମେ ଶସ୍ତାରେ କିନି କରି ଆନସୁଁ ଯେ ହେନର୍ ଲାଗି। କିଟା ସାମାନକେ ନି ନି ପାରୁଛୁ, ଗୋଟେ ତ ଉଠୁ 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 ହଉଛେ। ୟାର ଯେନ୍ତା ବି ଇନସାନ ଥାଉ ହେ, କେହିଁ ଗୋଟେ ଯାଉଛେ ବେଲେ ଭଲସେ ମସ୍ତ ରେଡ଼ି ରୁଡ଼ା ହେଇକରି ଯିବା। ଆଉ ସେନରୁ ଆସଲା ପରେ ଦେଖବ ଯେ ଇ ହାଲତ, ମୋର୍ ବାଲ୍ ଆର୍ କିଛି ବି ନି। ଏତ୍କି ଖରା ଯେ ବୁଆ ଗୋ, କହେଲେ ବି ନି ସରେ ଗୋ ମା। ମୋର୍ ଆନିଦେଲା। ଆଉ ମୁଇଁ ମାର୍କେଟରୁ କାଣା ଆନିଛେ ଯେ ଦେଖେଇ ଦଉଛେ, ଚାଲ। ଆଉ ଆମର୍ ସାଇଡ଼୍‌ରେ ତ ଟମାଟର କେଜି, କେଜି ତ ନାଇଁ, 3 କେଜି। ଆଉ ବାଇଗଣ ଆନଛେଁ, ଆଉ ଜର୍, ଆଉ ମିର୍ଚା। ଇନ ଅଛେ ଧନିଆ ପତର, ବନ୍ଧାକୋବି। ଆଜି ତ ଏତେ ସବୁ ଜିନିଷ୍ ଖାଲି କିଣି ଆନଲି। କେ ଟାଇମ୍ ହେଲାନ ଆମର୍ ଯାତ୍ରା ଷ୍ଟାର୍ଟ ହେବାରଟା। ଆଉ ହେ ଆନକେ ପୂଜା ଷ୍ଟାର୍ଟ କରିଦେଇ ସାରଲେ ନା। ଆଉ ମୁଇଁ ବି ଇହାଦେ କା ଯିମି ଆମର୍। ଇଟା ହେଲା ଆମର୍ ପୂଜା ଘର। ବାବା, ବାବା। ଏ ଚୁପ୍ ପଡ଼ ତମେ ନି। ଆଜିର ଭିଡିଓ ଏଇନେ ଶେଷ କରମି ଦୋସ୍ତ, ତ ଲାଇକ୍, କମେଣ୍ଟ, ସେୟାର କରବାଟା ନାଇଁ ଭୁଲବେ। Bye bye.